କମେଡି କରବାର ଆଗରୁ ଖାଲି ଛୋଟ କଥାଟେ କହେମି। ରିସେଣ୍ଟ ଆମର ସାଙ୍ଗେ ଗୁଟେ କାଣା ଘଟଣା ଆପଣ ଘଟିଛେ ତ ଆପଣମାନେ ଜାନିଛନ୍, ଯେ କି ଆମର ହ୍ୟୁମାନ ସାଗର ଦାଦା ଆମର ସାଙ୍ଗେ ନାଇଁନ। ମୁଇଁ ମା ଭୈରବୀକେ, ମା ସମଲେଇକେ, ପ୍ରଭୁ ଜଗନ୍ନାଥକେ ଏତ୍କି ପ୍ରାର୍ଥନା କରମି, ଦାଦାଙ୍କର ଆତ୍ମାକେ ଶାନ୍ତି ଦେଉନ୍। ଆଉ ଆପଣମାନଙ୍କର ପ୍ୟାର ଭଲ ପାଇବାର ତାଙ୍କର ସାଙ୍ଗେ ଥିଲା। ଏନ୍ତା କିହେ ନାଇଁ ଥିବେ ଯେନ୍ତା କି ଦାଦାଙ୍କର ଗାନା ନାଇଁ ଶୁନିଥିବେ। ବହୁତ ଖରାପ ଲାଗୁଛେ, ଲେକିନ୍ ଗୁଟେ କଥା ଆଜ୍ଞା ଦେଖୁନ୍। ଭଲ୍ କରିଛ। ଆଇଜ ଦେଖ ତ ରେ, ଗୁରୁବାର ଦିନ ପରେ, ହେଁ? ନାଇଁ ମାରା, ନାଇଁ ମାରା ବୋଇଲା ବେଲକେ ମୋର୍ ରୋଗିଆ ହେନ୍ତା ହେଇ ମରୁଛେ ସେ ସଙ୍ଗେ। ଆରେ ରେ, ହଗୋ ମା ବହେନ ମାନେ ଯେତେ ଅଛ, ଇ କାଣା ଗୁରୁବାର କରିଛେ ବଲବ, ହେଁ? ସକାଲୁ ସକାଲୁ ବିଶ୍ୱାସ ନାଇଁ କରବ, କେନ୍ତା କଲା? ନମସ୍ତେ କମଲା ମାଗୋ ସାଗର ଦୁଲଣୀ। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ। ଏନ୍ତା କହିଦେଲା। ଆଉ ଇହାଦେ ମତେ ରକ୍ଷା ଗାଡ଼ଛୁଆ ବୋଲୁଛେ। ହ୍ୟାଲୋ। ପହେଲା ତ ସମସ୍ତଙ୍କୁ ଜୁହାର କରୁଛେଁ, ଯେତେ ବି ଇନ ମୋର୍ ଗୁରୁଜନ ମାନେ ଅଛନ୍, ମୋର୍ ଭାଇ ବହେନ, ମୋର୍ କକା ବବା, କାକି, ସମସ୍ତଙ୍କୁ। ତ ଟିକେ କିର୍ଲେ କରି ସବେ କହେମା, ଯେହେତୁ ମା ଭୈରବୀ ମହୋତ୍ସବ ହଉଛେ। ଜୟ ମା ଭୈରବୀ କି, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ବହୁତ ଖୁସି ଲାଗୁଛେ ବୌଦ୍ଧକେ ଆସିକରି, ଆଉ ଏତ୍କି ଅଡିଏନ୍ସ ଅଛନ୍ ଦେଖିକରି। ତ ସବେ ଆପଣମାନଙ୍କର ପ୍ୟାର ଆଶୀର୍ବାଦ ଲାଗି ତ ଆଜ୍ ମୁଇଁ ଇ ଜାଗାକେ ଆସିପାରିଛେଁ ଆଜ୍ଞା। କମେଡି କରବାର ଆଗରୁ ଖାଲି ଛୋଟ କଥାଟେ କହେମି। ରିସେଣ୍ଟ ଆମର ସାଙ୍ଗେ ଗୁଟେ କାଣା ଘଟଣା ଆପଣ ଘଟିଛେ ତ ଆପଣମାନେ ଜାନିଛନ୍, ଯେ କି ଆମର ହ୍ୟୁମାନ ସାଗର ଦାଦା ଆମର ସାଙ୍ଗେ ନାଇଁନ। ମୁଇଁ ମା ଭୈରବୀକେ, ମା ସମଲେଇକେ, ପ୍ରଭୁ ଜଗନ୍ନାଥକେ ଏତ୍କି ପ୍ରାର୍ଥନା କରମି, ଦାଦାଙ୍କର ଆତ୍ମାକେ ଶାନ୍ତି ଦେଉନ୍। ଆଉ ଆପଣମାନଙ୍କର ପ୍ୟାର ଭଲ ପାଇବାର ତାଙ୍କର ସାଙ୍ଗେ ଥିଲା। ଏନ୍ତା କିହେ ନାଇଁ ଥିବେ ଯେନ୍ତା କି ଦାଦାଙ୍କର ଗାନା ନାଇଁ ଶୁନିଥିବେ। ବହୁତ ଖରାପ ଲାଗୁଛେ, ଲେକିନ୍ ଗୁଟେ କଥା ଆଜ୍ଞା ଦେଖୁନ୍, ଆମର କଳାକାର ଜୀବନଟା ଗୁଟେ ଏନ୍ତା ଜୀବନଟା, ଆମେ ଆସିଛୁଁ ଆଜ୍ ଇ ଜାଗାକେ, ଲେକିନ୍ ଆମେ ଇଟା ନାଇଁ ଜାନି ଯେ ଆମେ ଘରକେ ପହଞ୍ଚି ପାରମୁ କି ନାଇଁ ପାରମୁ। ତ ଆମର ମନୁଷ୍ ଜୀବନଟା ଆଜ୍ଞା ପାନିର୍ ଫୁଟକା, ଆଏଜ୍ ଅଛେ କାଏଲ୍ ନାଇଁ। ତ ଯେତ୍କି ଦିନ ଅଛୁଁ, ଯେତ୍କି ଦିନ ଆମର୍ ଜୀବନ ଅଛେ, ଇନ୍ତା ହସି ଖୁସି କରି ନାକେ ଆମେ ବିତଉଥାଉଁ। ତ ଗୁଟେ ଜୋରସୋର ତାଲିଟେ ହେଇଯାଉ ଆଜ୍ଞା। ତ ସବେ ଏନ୍ଜୟ କର୍ମା ତ? ଦେଖ, ଇ ଜାଗାରେ କମେଡି ବି ହେବା, କମେଡି ସାଙ୍ଗେ ନଚାମି ବି ମୁଇଁ। ହ୍ୟାଲୋ। ରେଡି ତ? ଯେ ଖାଲି ଇଆଡ଼େ ଆବାଜ ଆଉଛେ, ଇଆଡ଼େ ନାଇଁ ଆବାର୍ ଯେ। ତୁମର ଆଡ଼େ ଟିକେ କିଲ୍ଲ। ଆର୍ ପଛାଡ଼ ଆଡ଼େ? ଓକେ, ପୁରା ସବେ କିଲ୍ଲେ କିଲ୍ଲେ ହେଲା? ଓକେ। ଏ ରହ, ପହେଲା ଗାନା ନୁ ଆରମ୍ଭ କରିଦଉଛେଁ, ନାହେଲେ ମୋର୍ କନିଆ ନାଇଁ ଆସେ କିନି। ବେଲେ ମିଲିଲେ ଗୁଟେ ତାଲିଟେ ମାରିଦିଅ ଗୁଟେ। Hello, hello. ହେଲା ରେ, ହ୍ୟାଲୋ, ହ୍ୟାଲୋ, ଏତେ କର। ତୁମେ ଇନ କାଣା କରୁଛ ବୋଲଛେ? ହାଁ? ଇଟା ଟିଭି ଦେଖି ଆଇଛେଁ। କାଣା, କନିଆ କାଣା କରୁଛ ବୋଲଛି? ଆରେ ଟିଭି ଦେଖି ଆଇଛେଁ, ଆଉ କାଁ କରମି? କେନୁ ଟିଭିଟା ଲାଗିଛେ ଖାଲି କହ ତ, କେନ୍ ଜାଗାନୁ ଲାଗିଛେ ଖାଲି କହ, ମୋର୍ କାଣା କଣାଟା? ତୁଇ ତ ଜାନିଛୁ ମୋର୍ ଡ୍ୟୁଟି କାଣା ଯେ, ସେଥି ବେଲେ ତୁଇ କେନ୍ତା ପଚରାସୁ? କାଁ ଡ୍ୟୁଟି? କାଁ ଡ୍ୟୁଟି କହ ନା, ମଦ ପିଆ ଡ୍ୟୁଟି? ତୁମର ଡ୍ୟୁଟି ନାଇଁ ଜାନି ପାରମୁ? ଦେଖଲ, ମଦ ପିଇବାରଟା କାଣା ଖରାପ ହେ? ନାଇଁ, ନାଇଁ, ଭଲ୍ ହେ। ମଦ ପିଇବାରଟା ଭଲ୍ ହେ, ଶିଖାଉଛେ ସମସ୍ତଙ୍କୁ କାଏଁ? ହାଡ଼େ ବାର କେନ୍ତା ଭା ଭା କିଲ୍ଲଉଛନ୍ ଦେଖ ନା, ଲାଜ ସରମ ନାଇଁ ଲାଗବାର୍ ଯେ ତମକୁ ମାନକୁ। ହେଟା ସବେ ସାଙ୍ଗେ ପିଇ ଯାଇଥିଲୁ ବୁଫରେ ନାକେ, ପିଇ ସାରଲେ ହାଡ଼େ ପଲେଇଛନ୍, ଅଧା ହାଡ଼େ ପଲେଇଛନ୍ ଆର୍ ମୁଇଁ ଇଆଡ଼େ ପଲେଇ ଆଇଛେଁ। ଭଲ୍ କରିଛ। ଆଇଜ ଦେଖ ତ ରେ, ଗୁରୁବାର ଦିନ ପରେ, ହେଁ? ନାଇଁ ମାରା, ନାଇଁ ମାରା ବୋଇଲା ବେଲକେ ମୋର୍ ରୋଗିଆ ହେନ୍ତା ହେଇ ମରୁଛେ ସେ ସଙ୍ଗେ। ଆରେ ରେ, ହଗୋ ମା ବହେନ ମାନେ ଯେତେ ଅଛ, ଇ କାଣା ଗୁରୁବାର କରିଛେ ବଲବ, ହେଁ? ସକାଲୁ ସକାଲୁ ବିଶ୍ୱାସ ନାଇଁ କରବ, କେନ୍ତା କଲା? ନମସ୍ତେ କମଲା ମାଗୋ ସାଗର ଦୁଲଣୀ। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ। ଏନ୍ତା କରିଦେଲା। ଆଉ ଇହାଦେ ମତେ ରକ୍ଷା ଗାଡ଼ଛୁଆ ବୋଲୁଛେ। ଆର୍ କାଣା କହେମି? ହେଁ? ଏନ୍ତା ବୁଦ୍ଧି କଲେ କାଣା କହେମି କହ ନ? ଝାଡୁ ବାଟିଆ ନାଇଁ ଦେମି କେଁ? ରକ୍ଷା ଗାଡ଼ଛୁଆ ବୋଲଛେ, ଆର୍ କାଣା ସେନେ କରମି ତମକୁ ମୁଇଁ? ପୂଜା କରମି କେଁ? ପୂଜା ହେଲେ କରିଥିତୁ। ହରେ, ମୋର୍ ଭେତାଟା ଗଲାନ, ସକାଲୁ ଯାଇଛେ ଯେ ନେ କାଁ 12-1 ବଜଲାନ, ଆସଲେ କେନ୍ତା ତାର୍ ଗୋଡ଼ ଧୁଇ କରି ପାଏନ୍ ପିଇମି, ଇଟା ଭାବସନ୍। ରକ୍ଷା ଗାଡ଼ଛୁଆ ନା ବୋଲନ୍। କହେମି ରକ୍ଷା ଗାଡ଼ଛୁଆ, ବୁଝଲା ତ? ହେନ୍ତା ବୁଦ୍ଧି ତ କରୁଛ। ହେଁ? ବାଢ଼ୁନ୍ ତୁଇ ଥୁକ୍, କହି ଦଉଛେଁ। ନାଇଁ ଥୁକେ, ଆର୍ ଟିକେ ଶୁଖି ମର। ଆଜ୍ଞା ମାନେ, ମୋର୍ ମାଇଝି କେନ୍ତା ଦିଶୁଛେ ଆର୍ ମୁଇଁ କେନ୍ତା ଦିଶୁଛେଁ। ଆଜି ଆଜ୍ଞା ସାମ୍ନା ଦି ବସିଛନ୍। ଆଜ୍ଞା ଦେଖୁନ୍, ମୁଇଁ କେନ୍ତା ଖେଡ଼ଖେଡ଼ା ହେଇଗଲିନ। ଇ ମୋର୍ କନିଆ ସବୁଦିନ ମତେ ବାଢ଼ୁନ୍ ଥି ପିଟବା ଯେ ମୁଇଁ ଖେଡ଼ଖେଡ଼ା ନାଇଁ କେଁ ଆଜ୍ଞା, କହ ତ? ଓ ବାଲି, ଖାଲି ମୁଇଁ ତମକୁ ଖାଲି ପିଟସି ନାଇଁ, ଆର୍ ତୁମେ ମତେ ନାଇଁ ପିଟ, ଦେଖ ତ କେନ୍ତା ହସନ୍ କଥା କହି ମଣିଷ ଯେ ମରବା ଯେ ଖପବା ଯେ, ଭୋର୍ର ଦେବା ଗୋଡ଼ା। ମା କସମ ଆଜ୍ଞା, ଯଦି ଦେଖେ ମୁଇଁ ଯଦି ନାଇଁ କେଁ ଲାତେ ମାରୁଥିମି ନାଇଁ କେଁ, ଇ ମତେ 10 ଲାତ ମାରୁଥିବା, ବୁଝଲ? ହେଥିର୍ ଲାଗି ମୁଇଁ କଥା ବୋଲେ କହୁଛେଁ ଆଜ୍ଞା। ଲଭ୍ ମ୍ୟାରେଜ ବଡ଼ ଲାଜ, କାଏଁ କଲ ବୋଲ ରେ କପାଲ। ଲଭ୍ ମ୍ୟାରେଜ ବଡ଼ ଲାଜ, ଲଭ୍ ମ୍ୟାରେଜ ବଡ଼ ଲାଜ, କାଏଁ କଲ ବୋଲ ରେ କପାଲ। ମାଇଝି ପିଟୁଛେ ସଞ୍ଜ ସକାଲ, ଆରେ ମାଇଝି ପିଟୁଛେ ସଞ୍ଜ ସକାଲ। ଲଭ୍ ମ୍ୟାରେଜ ବଡ଼ ଲାଜ, ଲଭ୍ ମ୍ୟାରେଜ ବଡ଼ ଲାଜ, କାଏଁ କଲ ବୋଲ ରେ କପାଲ। ମାଇଝି ହୁଡ଼ୁଛେ ସଞ୍ଜ ସକାଲ। ଶୁନ ତ ଗୁଟେ କଥାଟେ। ତୁମେ ଏନ୍ତା ଗାନା ଯେନ୍ ଗାଉଛ କି ନି, କେନ୍ ମନ୍ଦିରର ବାଟେ ଯାଇକରି ଯଦି ଭିକ୍ ମାଗବ କି ନି, ତମକୁ ମିଲବା ଗୋ 5-10 ଟଙ୍କା, ବୁଝଲ ତ? ମୁଇଁ ଲଭ୍ ମ୍ୟାରେଜ କରି କରି ନା କାଁ ବହୁତ ପସ୍ତେଇଛେଁ। ଭାଇ, ଯେନ୍ ଯେନ୍ ମାନେ ନା କାଁ ଭଲ୍ ଭୁଲା ପାଉଛ, ଇହାଦେ ଛାଡ଼ି ଦିଅ, ନାହେଲେ ପଛେ ବହୁତ ପସ୍ତାବ। ଓ ହବେ, ତୁମେ ପସ୍ତଉଛ? ହେଁ? ତମକୁ ରାନ୍ଧି ବାଢ଼ି କରି ଖାଇବାର କେ ଦଉଛେଁ, ହେଁ? ତୁମର କପଡ଼ା ଲତା କାଚୁଛେଁ, ସବୁ କରୁଛେଁ, ବେଲେ ତୁମେ ପସ୍ତେଇ ହେଇ ମରୁଛ? ହେଁ? କେନ୍ତା ଦିଶୁଛେ ଦେଖ ତ ଇଟାକେ, ଭାତ ନେରୁଛେ, ହେଁ? ଇଟାକେ ଦେଖ, ମତେ ଦେଖ, ଆରେ ଇ ଗାଡ଼ୁଛୁଆକେ ବିହା ହେଇଛେ। ଯଦି ମତେ ଦେଖଲେ ଯଦି ଭାତ ନାଇଁ ରୁଚେ, ଯଦି ମତେ ଦେଖଲେ ଭାତ ନାଇଁ ରୁଚେ, ବେଲେ ତୋର ମୁହଁକେ ଦେଖଲେ କୁକୁର ବି ତୋର ମୁହେଁ ନା ମୁତେ। କୁକୁର ବି ନାଇଁ ମୁତେ। ହେଟା ତୁମେ କହୁଛ, ଇମାନେ ମାନେ କିହେ ନାଇଁ କହବାର, ବୁଝଲ? ସବ୍ ଜାନୁଛନ୍ କି ନି, ଦେଖୁଛନ୍ ମତେ। ଛାଡ଼, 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 ଇତାର ନେକା ସୁନ୍ଦରୀ ଚେହେରାକେ ଦେଖିକରି ମୁଇଁ ବିହା ହେଇଗଲି କାନ? दूर से देखा तेरा गोरा गोरा गाल रे मिली, दूर से देखा तेरा गोरा गोरा गाल, ପାସ୍କେ ଆସିକରି ଦେଖା ତ ଇଟା ସବୁ ଫେୟାର ଏଣ୍ଡ ଲଭଲି କା କମାଲ ହେ। ଯେନ୍ ବତରେ ମେକଅପ୍ ମାରିଛେ, ଇ ଯେନ୍ ଯେତେ ବିଲ୍ଡିଂ ମାନେ ଅଛେ ନା କାଁ, ହେତି ସବୁ ପୁଟି ମରା ହେଇଛେ ବଲବ। ଇ କନିଆ ଲିପଷ୍ଟିକ୍, ଲିପଷ୍ଟିକ୍ ନାଇଁ କହ, ପୁରା ଇଟା ନାଇଁ କାଁ କାନ୍ଥି ମାନକୁ ପୁରା ଚିତ୍ରାଙ୍କନ କଟା ହେଇଛେ ଲାଲ ଜର ଜରଟା ବଲବ। ହଁ, ମୁଇଁ ତ ମେକଅପ୍ ହେଇଛେ ରହ, ମୁଇଁ ତ ମେକଅପ୍ ହେଇଛେ। ଆରେ ଇ ବାଲେ ଇଟା କାଁ କଲର କରିଛ ତୁମେ? କୁକୁଡ଼ା ଗୁହୁ ହେ କି କାଁ ବିଲେଇ ଗୁହୁ? ହେଁ? କାଁ ଲେପି ହେଇଛ ଇଟା? ତୁଇ ହେଟା ନାଇଁ ଜାନୁ ରେ, ଯେ ଶୁନ୍ ତ, ପହେଲା ତୋର କଥା କହି ସାରସି। ମା ମାନେ, ମୋର୍ ବହେନ୍ ମାନେ ଯେତେ ବି ଅଛନ୍, ଆମେ ଗୁଟେ କଥା ପୁରା ସର୍ଟକଟ କଥା, ଆମେ ଯେତେ ବି ମୋର୍ ମଦୁଆ ଭାଇ ମାନେ ଅଛନ୍ ନାଇଁ କେଁ, ସମସ୍ତଙ୍କର୍ ଲାଗି ଏ। ଆମେ ଆଜ୍ଞା, ଆପଣ ମାନେ ବି ଜାନିଥିବେ, ଆମେ କାଣା କହେମି, ଆମେ ମଦୁଆ ମାନେ କେଭେ ନାଇଁ କେଁ 100 ଟଙ୍କାର ନାଇଁ ପିଉଁ ଆଜ୍ଞା। କେଭେ ଆଜ୍ ତକ୍ 100 ଟଙ୍କା ନାଇଁ ପିଇମୁ, ପିଇମୁ ତ 500, 1000, 5000, 10,000, 20,000 ତକ୍ ବି ପିଇଦେମୁ, ଲେକିନ୍ କାହାକେ ନାଇଁ କହୁଁ ଯେ ଆମେ 20,000ର ପିଇଦେଲୁ ବୋଲି। ଯଦି ଟୁକେଲ୍ ମାଝି ମାନେ ଯଦି ଆଲ୍ ମାଲ୍ ଯଦି 200 ଟଙ୍କିଆ କି 300 ଟଙ୍କିଆ ସ୍ୟାଣ୍ଡେଲ ଶାଢ଼ୀ ଘିନି ଆନିଥିବେ ନାଇଁ କେଁ, ତଲି ପୁରା ନୁ ଉପର ପୁରା ତକ୍ ଆର୍ ଉପର ପୁରା ନୁ ତଲି ପୁରା ତକ୍ କହି କହି ବୁଲସନ୍, ବୁଲସ କି ନି? ଚୋର୍ କହେସି କେଁ ଚୁରାବା ଯେ, ମୁଇଁ ଚୁରେଇଛେଁ ବୋଲସି, ହେଁ? କହନ, ଆମେ ଭଲ୍ କାମ୍ କରସୁଁ, ହେଥିର୍ ଲାଗି କହି କହି ବୁଲସୁଁ। ତୁମେ ଖରାପ୍ କାମ୍ କରସ, ତମକୁ ଲାଜ ଲାଗ୍ସି, ସରମ୍ ଲାଗ୍ସି, କେନ୍ତା କରି କହେବ ଲୋକକୁ? କହ ତ, କେନ୍ତା କରି କହେବେ ଇମାନେ? ମଦ ପିଲା ଲୋକ୍ କହେବା କେଁ ମୁଇଁ ପିଇଛେଁ ବୋଲି କରି? ପିଇଥିଲେ ବି ଜଣକେ ଯାଉଥିବା, ମୁଇଁ ନାଇଁ ପିଇ ବୋଲବା। ଆରେ ରସବତୀ ବିଲାସ, ରସବତୀ ବିଲାସ, ମତେ ଧରେଇ ଦେଲୁ ତୁଇ ମଦ ଗିଲାସ, ରସବତୀ ବିଲାସ। ଆଗ ଦେଖୁଥିଲେ ଚୁମା ଦେଉଥିଲ, ଆଗ ଦେଖୁଥିଲେ ଚୁମା ଦେଉଥିଲ। ଇହାଦେ ଦେଖି କରି କାଜେ ମୁହଁ ଫୁଲାସ, ରସବତୀ ବିଲାସ, ରସବତୀ ବିଲାସ। ଇଟା କାଣା? ଡଣ୍ କି ପାଲା କି କାଣା ଇଟା ଚାଲିଛେ ଯାତ୍ରା? ହେଁ? ଡଣ୍ ବୋଲି ଦେଲା ବେଲେ ନା କାମି ରହି ନା ପାରେ। ହଁ, ହଁ, ହେଟା ବି ପଦେ ଗାଇ ପକାଅ, ସମସ୍ତେ ଶୁନବେ। ଗାନା। ଶୁନି ଯାଇଛନ୍ କି ନି ମାନେ ମାନେ। ନା, ନା, ଡଁଡ଼ ବୋଲି ଦେଲି ବୋଲେ ମୁଇଁ ଆଉ ରହି ନା ପାରେ। ଡଁଡ଼ର ପଦେ ତ ଉଡ଼ାମି। କାଁ ବୋଲୁଛେ, ବୋଲୁଛେ, ମହାନ୍ତି? ଭମର ରେ, ଭମର ରେ, ଭମର ରେ, ଭମର ରେ, ଫୁଲକେ ଅତା ନାଇଁ କରନ, ଭମର ରେ, ଫୁଲକେ ଅତା ନାଇଁ କରନ, ଭମର ରେ। ଚାଲି ବୁଲି ନାଇଁ ପାରେ ବୋଲି, ନାଇଁ ପାରେ ବୋଲି, ନାଇଁ ପାରେ ବୋଲି। ଚାଲି ବୁଲି ନାଇଁ ପାରେ ବୋଲି, ନାଇଁ ପାରେ ବୋଲି, ନାଇଁ ପାରେ ବୋଲି। ତୋର ଆଡୁ ପଦେ ଉଡ଼ା। ନାଇଁ ଉଡ଼େଇ ପାରେ ମୁଇଁ ପଦେ ଅଧେ, ବୁଝଲ ତ? ହଗୋ, ତୁମେ ମାନେ କାଣା ବଜା ବଜଉଛ? ଗାଇ ଦଉଛ ବେଲେ ଟପ କରି ବଜା ବଜେଇ ଦଉଛନ୍, କହେଲେ ନାଇଁ ସରେ ରେ ବୁଆ। ଆରେ କାଣା ଇ, ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ହଁ, ଶୁନ୍ ତ, ମିଲି ଇନ ଡଁଡ଼ କରସି କି ନି, ଯେ ଡଁଡ଼ ନାଚି ଆଇଛେ। ମିଲି କାଁ କରସି? କମେଡି କରସି? ହଁ। ନାଇଁ, ମିଲି ଡଁଡ଼ କରସି। ମୁଇଁ କେତେବେଲେ ଡଁଡ଼ କରସି? ମୁଇଁ ଡଁଡ଼ ନାଇଁ କରେ, କମେଡି କରସି। ମୁଇଁ ନାଇଁ ନାଚେ। କନିଆ ଯେତେବେଲେ ନାଇକେଁ ଭଲ୍ ପାଉଥିଲି, ହେତେବେଲେ ନାଇକେଁ ବହୁତ ନାଇକେଁ ମତେ ପ୍ୟାର କରୁଥିଲା। ଇହାଦେ ନାଇକେଁ ମତେ କୁକୁର ଠୁ ବି ନାଇକେଁ ହିନ୍ ଲେକେନ୍ ଭାବୁଛେ। ହେଲା, ମୁଇଁ କହେମି, ହେଁ? ଜାନିଛ ଗୁଟେ କଥାଟେ, 10 ଟଙ୍କାର ଗୁପଚୁପ ଚାରଟା ଖାଲି ଖୁଆଇ ଦେସି, ହେଁ? ସେଟାକେ ଖୁଆଇ ଖୁଆ କରି ପଛେ, ମୁଇଁ ତମକୁ 10 ଟଙ୍କାର ଗୁପଚୁପ ଖୁଆଲି, ଦିଅ 10 ଟଙ୍କା। ହେନ୍ତା ଚୋରି, ହେନ୍ତା ମନୁଷଟେ ଇଟା, କିଛି କଞ୍ଜୁସ। ଜାନଲ ତ? ଇଟାକେ ଭଲ୍ ବି କରି କରି ପୁରା। ତୁଇ ଏନ୍ତା ନାଇଁ ପିଟାପୁଟି କରୁଥିବୁ, ବୁଝଲୁ କି ନି? ପିଟମି, ପିଟମି, ବୁଝଲ ତ? କାଣା ଯେ ବେଶୀ ଉଡ଼େ ନା ହେତ। ଛାଡ଼, ଛାଡ଼, ଛାଡ଼। ମୁଇଁ ନା କେଁ, ଏ ଛାରି ପଟେକେ ଯଦି ବିହା ହେଇଥିଲେ ବୋଲକେ ସୁଖେ ଶାନ୍ତି ରହିଥିତି, ତୋତେ ବିହା ହେଇକରି ନା କେଁ, ମୋର୍ ନିଜର ନା କେଁ ଫାଁସି ଦେଲା ଲେଖେନ୍ କଥା, ବୁଝଲୁ? ହଁ, ବୋଲେ ହେମାନଙ୍କର ପଚର ଯେନ୍ ଭା ଭା ଯେ ଲଢୁଛନ୍ କୁକୁର ବାଗି, ହେମାନଙ୍କର ପଟେ ପଚର। ଓ, କୁକୁର ବେଲ ଦେବା ହୋ ଆମକୁ। ଇ କୁକୁର ବେଲ ଦେବା। ହଁ, କହେମି, ହେମାନେ ମାନେ ମଦ ପିଉଛେ ବେଲେ କୁକୁର ନୁହେଁ ସେ କାଏଁ? ଯେ ମଦ ପିଉଛେ କି ନି, ପୁରା କୁକୁର ନୁ ସମାନ ହେ, ବୁଝଲ ତ? କାଣା ହେଇଗଲା ହୋ ମିଲିକେ? ନା, ନା, ଇ ମିଲିକେ କାଣା ହେଇଗଲା? ଆରେ ପହେଲା ପହେଲା ଦେଖୁଥିଲୁ ଯେ ହସି ଦେଉଥିଲୁ, ହସି ଦେଉଥିଲୁ। ସାଙ୍ଗ ସାଥୀ ଭିଲେ ଚହରା ଦେଇଲୋ, ହସି ଦେଉଥିଲୁ, ଲାଜେଇ ଯାଉଥିଲୁ। ଇହାଦେ ଗୁରି ଦେଖିଲେ ଯାଇ ଖାଲି ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା? ଝାଡ଼ା ହେଇଗଲା। ଯୋ ଟାବଲେଟ ଘିନି ଆନବ ଯୋ ଖାଇମି। କାଁ ବୋଇଲୁ? କିଛି ନାଇଁ କହି। ଝାଡ଼ା ହେଇଗଲା ମିଲିକେ, ଝାଡ଼ା ହେଇଗଲା, ଝାଡ଼ା ହେଇଗଲା, ଝାଡ଼ା ହେଇଗଲା। ଶୁନ ତ, ମୁଇଁ ତୁମର ସାଙ୍ଗେ ନାଇଁ ରହେ, ମୋର୍ ଘରେ ଛାଡ଼ି ଆଇବ, ଚାଲ, କହି ଦଉଛେଁ, ବୁଝଲ ତ? ଏକ ନମ୍ବର। ଇଟା ମୁଇଁ ତ ଚାହୁଁଥିଲି, ତୁଇ କେନ୍ତେ ନା କାଁ ତୋର୍ ବୁଆ ଘରକେ ପଲା ଯେ ନା କାଁ ମୁଇଁ ଭଲସେ ରହେମି, ବୁଝଲୁ? ହଁ, ଆର୍ ଗୁଟେ ମାଝି ଆନମି, ନାଇଁ କାଁ? ହେଁ? ମୁଇଁ ଗଲେ ଆର୍ ଗୁଟେ ମାଝି ଆନବ ତ? କାଣା, ଆଉ ଗୁଟେ ଆନଲେ କାଣା ଦିକ୍କତ ଅଛେ ଭାଇ? ଅଛେ। କାଁ ହେଲା ଯେ ଅଛେ? ଅଛେ, ଦିକ୍କତ ଅଛେ। କାଁ ହେଲା ଯେ ଅଛେ? ହଁ ଗୋ, ଶୁନ, ମୁଇଁ ତମକୁ ବୁଝାଇ କରି କହୁଛେଁ ହେଲା। ହଁ। ଆଜକା ଗୁରୁବାର ଦିନ ତମକୁ କେତେ ପିଟି ଦେଲି ନ, ସରି। ଆର୍ ଗୁଟେ କଥା ଶୁନ, ତୁମେ ଏନ୍ତା କଲିଆ ଢୁଇ ଢୁଇ ହେଇକରି କେନ୍ତା ଦିଶୁଛ ଦେଖ, ହେଁ? ତମକୁ କେନ୍ ଟୁକେଲଟା ବିହା ହେବା କହ ତ? ମୁଇଁ ତମକୁ ବିହା ହେଇଛେ ବେଲେ ତମକୁ ଭଲ୍ ନାଇଁ ଲାଗବାର୍ କେ କହ ତ? ତୋର୍ ବହେନ୍, ତୋର୍ ବହେନ୍ ବିହା ହେବା ମତେ। ଦେଖଲା, ଏନ୍ତା ମନୁଷ୍ୟ ଇଟା। ଇତାର୍ ବହେନ୍ ଏନ୍ତା ଦିଶି ନା, ମା କସମ ନେକେ, ତାର୍ ଲାଗି ସାତ ସମୁନ୍ଦର ନେକେ ପାର କରିଦେମି, ବୁଝଲ? ଜିଜୁ। ଓ ମାଇ ଗଡ୍ ରେ, ମୋର୍ ଶାଲୀ। ଇ ବୁଆ, କେତେବେଲେ ଆଇଲୁ ରେ ତୁଇ? ଇହାଦେ ଆଇଲି। ए भगवान, इतनी खुशी कभी नहीं हुई मुझे। ଏ ବୁଆ, ଏ ମତେ ବିଷ ଟିକେ ଦିଅ ରେ, ମତେ ବିଷ ଟିକେ ଦିଅ। ହଁ, ମରିଯାଅ। ଏ ମତେ ମୂଷା ମରା ଟିକେ ଦିଅ, ପ୍ଲିଜ ଭାଇ। ଯେ ଗାଁ ଖୁଲି କାଁ କରୁଛ ତମେ ଏଇଟା? କାଁ କରୁଛ ଗାଁ ଖୁଲି? ହେ ତୋର୍ ନାନୀ, ହେତାକେ ପଚରା। ମତେ ଇନ ନେକା ଗାଁ ସାମନା ଦି ପିଟୁଛେ, ବୁଝଲୁ? ନାଇଁ ପିଟମି କାଁ କହ ତ, ଖାଲି ପି ପି କରି ପଲେଇ ଯାଉଛେ, ଝଗଡ଼ା ଲାଗୁଛେ, ଗାଁଡୁସୁଆ ଯେ। କେନ୍ତା ଦିଶୁଛେ ଦେଖ ନା, ତାର ମୁଡ୍ ଦେଖ, କେନ୍ତା ଦିଶୁଛେ ଯେ, ଅସାଏ। ପୁରୀ ରାପି ହେବାର ନାଇଁ, ଖାବାର ନାଇଁ, ପିବାର ନାଇଁ, ଖାଲି ପଡ଼ିଛେ ନା ମଦ ଭାଟିନୁ। ତୁଇ ହେଲେ ବି ସବୁବେଲେ ଲାଗୁଛୁ ନ ମୋର୍ ଜିଜୁକେ। ହଁ। क्या बात? ହେଲା, କେତେ ପ୍ୟାର ଅଛି ନି ପଡୁଛେ, ପୁରା ପ୍ରେମ ନାଇଁ କହନ। ହେଲେ ବି କେତେ ନାଇଁ କେତେ ଲାଗୁଛୁ ପରି। ଦେଖ, ନାଇଁ ଲାଗମି କାଏଁ? ତୁଇ କାହାରେ ତରଦାରୀ କରି ଆଇଛୁ ତୋର ଜିଜୁର କହ ନା। ପଲା ଏଠାନୁ। ଏ, ତୁଇ ନାଇଁ ଜାନେ। ଶାଲୀ ହଉଛେ ମୋର୍ ଅଧା ଘରବାଲି। ଯଦି ମତେ କାଣା କହେବୁ ନା କେଁ, ସେଟାକେ ବି ଚିଆଁବା। ହେଁ? ହଁ। ବୋଲେ ମୁଇଁ କିଏ ଆଏ ସିନେ? ତୁଇ ଘରବାଲି। ଘରବାଲି ତ ମୁଇଁ ଜାନିଛେଁ ଯେ ତୁମର ଶାଲୀର କାଁ ହେଲା ଏତେ ତାରିଫ କରୁଛ, ମୁଇଁ ଥାଇ ଥାଇ କରି? ଏକ୍ଚୁଆଲି ନା କେଁ, ମୋର୍ ଗୁଟେ ଭୁଲ ହେଇଗଲା। ଯେତେବେଲେ ତୋତେ ଦେଖିଗଲି ନା କେଁ, ମୁଇଁ ତୋର୍ କେନ୍ ମୁହଁକେ ଦେଖଲି ଯେ କିଏ ଜାନି। ଯଦି ତୋର୍ ବହେନକେ ଯଦି ମୁଇଁ ଜାନିଥିତି ନା କେଁ, ଆଜ୍ ତକ୍ ନା କେଁ ମୁଇଁ ମୁକେଶ ଅମ୍ବାନୀ ବନି ଯାଇଥିତି ନ, ବୁଝଲୁ? ଯେନ୍ତା ମୋର୍ ବୁରାଇ କରୁଛ ରେ, ଦର୍ପଣ ଦୁର୍ପଣା କେ କେ ରଖିଛ କେଁ, ଆନ ତ ସେ ମୋର୍ ଚେହେରା ଟିକେ ଦେଖମି। ଏନ୍ତା ହେଲେ ଦିଶି କେଁ ମୁଇଁ କହ ତ? ଛି, ଛି, ଛି। ଯେ ତ ବହୁତ ବେଟର ଦିଶି ମୁଇଁ। ଯେ ଶୁନ ତ ଶାଲୀ, ତୁଇ ଏକଲା କାହିଁ ଆଇଲୁ? ମତେ ନା କହିଥିତୁ, ମୁଇଁ ତୁମର ଘରକେ ନେଇ ଯାଇଥିତି। କଲେଜ ଆଡୁ ଆଇଲି, ମୋର୍ ଏକ୍ଜାମ ସରିଲା ବେଲେ ଯାଏସି ମୋର୍ ଜିଜୁ ଘରକେ ଟିକେ ବଇଲି। ଓହୋ, ଦେଖୁଛ? ଉଡ଼ି ଆଇଛେ କଲେଜ ନୁ ପୁରା। ନିଜର ଲଭର ମାନଙ୍କର କାନେ ଟିକେ ଭେଟ ପଡିକି ଆସ, ତୁଇ ଜିଜୁ ଟିକେ ଭେଟ ପଡି ଆଇଛୁ। ମୋର୍ ଘର ସଂସାର ଉଜଡ଼ାବା ଆଇଛି ରେ ମାମି, କାଇଁ ଯାସି। ଏ କାଁ ଘର ସଂସାର କଲା ଯେ ତୋର ଉଜରି ଯିବା ରେ? ହେଁ? ଆଜ୍ଞା ମାନକୁ କହିଦେବି, ତୋର ଲାଗି ନା କାଁ ଗୁଟେ ଘରଟେ ବନେଇ ଦେବେ, ତୋର ସଂସାର କେଭେ ନା ଉଜଡ଼େ, ବୁଝଲୁ? ତାକର କାଁ ପଡ଼ିଛି ଯେ ମୋର୍ ଲାଗି ଘର ବନାବେ କହ ତ? ନିଜର ଗୋଡ଼ ତ ନାଇଁ ଧଟାବାର୍, ନାଇଁ ପଚରାବାର୍ ନା ଗୋ। ଦେଖ ନ, ଏନ୍ତା କରଛନ୍ କେଁ କହ ତ? ଏଡ଼େ ଅନ୍ୟାୟକାରୀ, ଛି। ଯେନ୍ କନିଆ ନିଜର ଘେତାକେ ନା କାଁ କୁକୁର ବିଲେଇ ଲେଖେନ୍ ପିଟୁଥିବା, ତାକେ କେ ପଚରାବା ରେ? ଦେଖ ନୁ, ସବୁବେଲେ ମୋର୍ ଜିଜୁ ନୁ ଝଗଡ଼ା ଲାଗୁଛେ। ହଁ, ବୋଲେ ଯା, ବିହା କରିଦଉଛେ, ରହେବୁ ଯା, ହେଁ? ଦେଖ ନ କେନ୍ତା ହଉଛେ ଯେ, ମଦ ପିଉଛେ, ଉଲ୍ଟା ବୁଝାତା କାନ ଯେ, ମୋର୍ ବୁହେନ କି କାଣା ମୋର୍ ଶତ୍ରୁ ରେ ତୁଇ? ଛି, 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 ଏନ୍ତା ବୁହେନ। ଯେ ଶୁନ ତ। ନାଇଁ ଶୁନେ ମୁଇଁ। କାହେଲେ ଯେ ନା ଶୁନୁ? ଯାହା ହେଲେ ବି ତୋର ବହେନ ଗୁଟେ ଘରେ ରହବ। ଆରେ ମାନେ ମୁଇଁ ହେଟା ନା କହି, ମୋର୍ କହେବାର ମାନେ ନାଇଁ କାଁ, ଯେହେତୁ ଆଇଛେ ଆମର୍ ଘରକେ ବେଲେ ଗୁଟେ ଘରେ ନା ରହେ, ତାକେ କାଣା ବାରଣ୍ଡା ନୁ ରଖବୁ? ହେଁ? ଯେ କାଣା ଗୁଟେ ଘରେ ଇ ପଲାବା ଅଛି ନି? କାଁ ହେଲା? ମୁଇଁ ନାଇଁ ଯାଏ ଆଜିକା। ତୁଇ କିଛି ନା, ତୁଇ ପୁରା ମାସେ ରହେବୁ। ହଁ। ବେଲେ ମୁଇଁ ଯାଉଛେଁ। ତୁଇ କାଁ ହେଲେ? ହଁ, ତୁଇ ଯା। ତୁଇ ଯା। ଏ ମା, ଦେଖୁଛ, ମୁଇଁ କାହିଁ ଯାଏସି ଗୋ? ମୁଇଁ ନିଜର ବର କି କାଣା ପରର ବର? ପରରଟା ମୁଇଁ ଏ। ଛି, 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 ମୁଇଁ ପୁଲିସ ଡାକମି କହି ଦଉଛେଁ। ତୁଇ ଏଥର ନେ କାଁ ତୋର ସେ ଯେନ୍ କାଣା ଥି ଯେନ୍ ନେ କାଁ ସେ ଯେନ୍ ବିଧବା ଭତ୍ତା ଯେନ୍ ପାଏବୁ, ହେତି ନେ କାଁ ମୋର୍ ପୂର୍ବତନ ସ୍ୱାମୀ ଲେଖବୁ, ବୁଝଲୁ? ବିଧବା ଭତ୍ତା କାଏଁ ଯେ ପାଇছি? ତୁମେ ମଲ ନ ଭାଇ, ବିଷ ଟିକେ ଦେଇଦେମି, ଆସ, ମରିଯିବ, ତାପରେ ବିଧବା ଭତ୍ତା ପାଇମି। ତୁଇ ତ ହେଟା କେଭୁ ଚାହୁଁଥିଲୁ କି ମତେ ନେ କାଁ ତୁଇ ବିଷ ଟିକେ ଦେଇକରି ମାରିଦେ ବୋଲି, ବୁଝଲୁ? ବୁଆ, ତୁଇ ମୋର୍ ଜିଜୁକେ ବିଷ ଦେଇକିନା ମାରମି ବୋଲୁଛୁ, ଏତେ ଭଲ ନାଉ। ଦେଖ ତ ମୋର୍ ଶାଲୀ, ଇ ଯେ ମହୁ ଲେଖେନ୍ କଥା କହୁଛେ। ତୁମର ଦୁଏକର ନାତି କେସ୍ କରମି ମୁଇଁ କହି ଦଉଛେଁ, ମତେ ଲାଗାଲୁଗି ନାଇଁ କର। ଯା ତ କେସ୍ କରବୁ, ଯା, ଯା। ହେଁ? ଯା କେସ୍ କରବୁ, ଯା। ତୁମକୁ ଡର ଭୟ ନାଇଁ ନ? ମତେ ଡର ଭୟ। କେସ୍ କଲେ ବି କାଣା ଟଙ୍କାଟେ ବି ନାଇଁ ମିଲେ ତୁମର। ଏ, ମୁଇଁ କାହାକେ ନା ଡରେ, ତୁଇ କାହାକେ ଡାକବୁ, ଡାକ ତ। ପୁଲିସକେ ଡାକମି। ଡାକ, କେନ୍ ପୁଲିସକେ ଡାକବୁ ଯେ ଡାକ। ଡାକମି ତ? ଡାକ। କାଇଁ ଗଲ ପୁଲିସ ଆଜ୍ଞା, ମୋର୍ ତ ଆଁଖ୍ କାନ୍ ଅନ୍ଧରେଇ ଗଲାନ ଇ ଲାଇଟ୍ ରେ ବୁଆ କେତେ। ପୁଲିସ? ମୁଇଁ ଫେରି ପୁଲିସକେ ଡରମି? ଏ ପୁଲିସ ମାନକର ସାଙ୍ଗେ ମୁଇଁ ଚାହା ପିଇସି, ସକାଲୁ ନାସ୍ତା ଖାଇସି, ତାକର PCR van ଥି ସବୁବେଲେ ବୁଲୁଥିସି। ମୁଇଁ ସମସ୍ତଙ୍କୁ ପଛକେ ଡରି ଯାମି। ପୁଲିସ ମାନକୁ କେଭେ ନା ଡରେ, ବୁଝଲୁ କି ନି? ପୁଲିସ ମାନେ ମୋର୍ ଦୋସ୍ତ ମାନେ ଆନ୍। କାଣା ବୋଲୁଛୁ ରେ, ପୁଲିସକେ ଫେରି ମୁଇଁ ଡରମି, ଆଁ? କାଣା କହେଲୁ, କାଣା କହେଲୁ? ପୁଲିସ ମାନେ ତୋର୍ ଦୋସ୍ତ? ପୁଲିସ ମାନକର ସାଙ୍ଗେ ତୁଇ ବୁଲି ଯାଏସୁ, ଆର୍ ପୁଲିସ ମାନକର ସାଙ୍ଗେ ତୁଇ ଚାହା ବି ପିଇସୁ? Yes, yes, sir. ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଯେ, ଇ ମଜା ଗାଁଖୁଲି ତୁମେ କାଁ କରୁଛ ବୋଲଛ ଇଟା? ଆଁ? ମଜା ଗାଁଖୁଲି କାଁ କରୁଛ ଇଟା? ଏ, ତୁମେ ମଜା ଗାଁଖୁଲି କାଁ କରୁଛ? ଆରେ, ରାସ୍ତା ବାଟେ ମାନେ ଯାକେ। ଯେ ଆଜ୍ଞା, ମୁଇଁ ତମକୁ ଫୋନ କରମି ବୋଲଥିଲି, ଖସର ଇଆଡ଼େ ଖସର। ଆଜ୍ଞା, ମୁଇଁ ତମକୁ ଫୋନ କରମି ବୋଲଥିଲି, ଜାନିଛ ତ? ଇ ମୋର୍ ବର ଆଏ କି କାଣା ଆଏ କି କିଏ ଜାନେ, ଶତ୍ରୁ ଆଏ, ମୋର୍ ବହେନ ବି ମିଶି ଗଲାନ, ତାର୍ ସାଙ୍ଗେ ବୋଲେ ସାଥି ଦଉଛନ୍ ପୁରା, ଜାନିଛ ତ? ହଏ ବୋ, ତୁଇ ବର ଆଉ କୋ କାଣା ଆଉ? ଆଁ? ତୁଇ ବର ଆଉ କୋ କାଣା ଆଉ? ଯେ ଶୁନ ତ, ତୁମେ ଯେନ୍ କହେଲ ଏଟା ବର ବୋଇଲ କି ବର ବୋଇଲ? ବର, ବର, ଘଏତା। ଘଏତା, ମୁଇଁ ତାର୍ ହଜବେଣ୍ଡ। ଯେ ମୁଇଁ ପଚରଉଛେ, ଇ ମଝା ଗାଁ ଖୁଲି କାଁ ଲାଗି ରଡ଼ା କିଲ୍ଲା କରୁଛ? ଯଦି ପାଞ୍ଚ ଲୋକ୍ ଶୁନଲେ କାଁ ବୋଲବେ? ବନେ ବୋଲବେ ଇଟା? ଏ ପାଞ୍ଚ ଲୋକ୍ କାଣା, ଏଟା ପାଞ୍ଚ ଲୋକ୍ ଶୁନୁଛନ୍? ହଜାର ହଜାର ଦର୍ଶକ ମାନେ ଅଛନ୍, ସଭେ ଶୁନୁଛନ୍ କି ମିଲି ଟିଙ୍କୁକେ ହୁଡୁଛେ। ମିଲି ଟିଙ୍କୁକେ ହୁଡୁଛେ? ହଁ। ତୁମକୁ ଲାଜ ସରମ ନାଇଁ ଲାଗବା? ମୁଇଁ ଏକଲା ହୁଡୁଛେ, ତୁମେ ମତେ ନାଇଁ କିଛି କହବା। ହେତେ ବେଲୁ ଦେଖଲ, ମୁଇଁ ତାକେ ଥାପଡ଼େ ଅଧେ ପିଟଲି ନ। ଇଟା ପରେ ଯଦି କେନ୍ସି ମୁନୁଷଟେ ତାର୍ ମାଇଝିକେ ଯଦି ପିଟି ଦେଲା, ସେଟା ନାରୀ ନିର୍ଯାତନା କେସ୍ ଥି ପଳେଇ ଯାସି। ଆର୍ ମୋର୍ ମାଇଝି ଯେନ୍ ନାଇଁ କେଁ, ଯେନ୍ ଖଟ ଖଟ ବାଢୁନ୍ତି ଯେନ୍ ପିଟୁଛେ, ହେଟା ପୁରୁଷ ନିର୍ଯାତନା କେସ୍ ନାଇଁ କେଁ? ଏ ଭଗବାନ, ମୁଇଁ ବାଉରି ହେଇଗଲି, ମୁଇଁ ଛାଡ଼େ ନାଇଁ କାଁ। ମତେ କେନ୍ତା ପିଟୁଛ ରେ ବୁଆ? ଯେ ଗୁଟେ କଥା। ହଁ। ନା ବୋ, ଏଡ଼କି ସୁନ୍ଦର ମାଇଝିଟେ, ତୁଇ କେନ୍ତା ବିହା ହେଲୁ ବୋଲୁଛେ ମୁଇଁ। ଆଁ? ଏଡ଼କି ସୁନ୍ଦର ମେହେଜି ଯେ, ତୁଇ ଫେର୍ କେନ୍ତା ବିହା ହେଲୁ? ଦେଖ ତ କେନ୍ତା ସୁନ୍ଦର ଦିଶୁଛେ ଯେ। ଓ।